ହ୍ୟାଲୋ, ହାଏ, କେନ୍ତା ଅଛନ୍ ଫ୍ରେଣ୍ଡସ୍? ଆଶା କରୁଛେଁ ମୋର୍ ଫ୍ରେଣ୍ଡସ୍ ମାନେ ସମସ୍ତେ ବହୁତ ଭଲ୍ ଥିବେ। ଆଉ ମୁଇଁ ବହୁତ ଦିନର୍ ବାଦ୍ ଇଟା ମୁଇଁ ମୋର୍ ଗୁଟେ ଭ୍ଲଗ୍ ମୁଇଁ ସେୟାର କରୁଛେଁ, ଯେନ୍ଟା କି ମୁଇଁ ଅଧାରୁ ଛାଡ଼ି ଦେଇଥିଲି ମୋର୍ ଟ୍ରାଭେଲ୍ ଟୁର୍ର ଭ୍ଲଗ୍ଟା। ଆଗରୁ ମୁଇଁ ଆପଣମାନକେ ସୋମନାଥ ଟ୍ରାଭେଲ୍ର ମୁଇଁ ଦେଖେଇଥିଲି, ସୋମନାଥ ଯାଇଥିଲୁ, ସୋମନାଥ ନେ କାଣା କାଣା ବୁଲଲୁ କିନ୍ଦଲୁ ଦେଖେଇଥିଲି। ଆଉ ଇଟା ଦେଖୁନ୍, ଆମେ ସୋମନାଥ ଆମେ ଛାଡ଼ିଦେଲୁ, ଇଟା ସୋମନାଥର ହୋଟେଲ ଛାଡ଼ିଦେଲୁ। ଆଉ ଆମେ ଇଟା ବାହାରିଛୁ ଆମେ ଦ୍ୱାରିକା ଯିବାର୍ ଲାଗି। ତ ଇଟା ଆମେ ସମସ୍ତେ ସାମାନ ପତର ବାହାର କରିଦେଲୁ ନା ହୋଟେଲ ରୁମ୍ରୁ। ଆଉ ଇଟା ଆମର୍ ଗାଡ଼ି ଆସୁଛେ, ଗାଡ଼ି ଆଇଲେ ଆମେ ଯିମୁ ଷ୍ଟେସନକେ। ଆମର୍ ଲଗେଜ୍ ବହୁତ ଅଛେ, ହେଥିର୍ଲାଗି ଆମେ ଆଗରୁ ହିଁ ସାମାନ ପତର ସବୁ ପୁରା ବାହାର କରିକିନା ଆମେ ଗାଡ଼ିକେ ୱେଟ୍ କରିଛୁଁ। ଆଉ ସମସ୍ତେ ଇନେ ବସିଛୁଁ, ୱେଟ୍ କରିଛୁଁ ଗାଡ଼ିକେ, ଗାଡ଼ି ଆଇଲେ ଯିମୁ କହିକରି। ସମସ୍ତେ ଇନେ ବସିକରି ହସି ମଜାକ କମେଡି କରୁଛନ୍ ଆଉ କଥାବାର୍ତ୍ତା ଲାଗୁଛୁଁ। ଆମେ ଆମର୍ ଗାଡ଼ିକେ ୱେଟ୍ କରିଛୁଁ। ହ୍ୟାଲୋ। ଭୁଜି କାଣା ଦମା? ରସଗୁଲ୍ଲା, ଖିରି। ଆନି ଦିଅ ହେଲେ ଖାଇବୁ। ଆନି ଦମୁ। ଏଇଟା ଆମର ଇନେ ଲାଷ୍ଟ ଟାଇମ୍, ଆମେ ଏଇଟା ବାହାରି ଗଲୁ ଏବେ ଷ୍ଟେସନ। Hello friend, good morning. ଆଉ ଏଇଟା ହଉଛେ ଆମର ନେକ୍ସଟ ଡେ ଟ୍ରାଭେଲର ଏଇଟା। ଆଉ କାଲି ତ ଆମେ ଥିଲୁ ପୋରବନ୍ଦରରେ ଥିଲୁ, ସୋମନାଥ ଟେମ୍ପଲ ଦର୍ଶନ କଲୁ। ଆଉ ଆମେ ରାତିରେ ବସଲୁ ଟ୍ରେନ୍ ପୋରବନ୍ଦରରୁ, ଆଉ ଏଇଟା ଆମେ ପହଞ୍ଚି ଗଲୁ ଏବେ ଦ୍ୱାରିକା। ଆଉ ଦ୍ୱାରିକାରେ ଏଇଟା ଏବେ ସକାଳର 7:30 ହେଇଛେ। ଆଉ ଆମେ 7:30ରେ ଏଇଟା ଦ୍ୱାରିକା ଷ୍ଟେସନରେ ଆମେ ସମସ୍ତେ ଅଛୁଁ ଗ୍ରୁପରେ। ଆଉ ସମସ୍ତେ ଏଇନେ ବସିଛୁଁ। ଆଉ ବଏଜ୍ ମାନେ ଯାହା ଥିଲେ ସେମାନେ ଯାଇଛନ୍ ହୋଟେଲ ରୁମ୍କୁ ଯିବାର୍ ଲାଗି, ସେମାନେ ଯାଇଛନ୍। ଆମେ ଟ୍ରେନ୍ରେ ହିଁ ଟିକେ ମୁହଁ ଟିକେ ଜଷ୍ଟ ଖାଲି ଧୋଇକରି ଫ୍ରେଶ୍ ହେଇଯାଇଥିଲୁ। ଆର୍ ଷ୍ଟେସନରେ ଆମେ ୱେଟ୍ କରୁଛୁ ସେମାନକେ, ସେମାନକେ ଆଇଲେ ହିଁ ଆମେ ଫିର୍ ଆମେ ଯିମୁ, ହୋଟେଲ ରୁମ୍କେ ଯିମୁ, ସେନେ ଫ୍ରେଶ୍ ହେମୁ ଆଉ ଫିର୍ ଆମେ ଦ୍ୱାରକା ଲାଗି ଆମେ ରେଡ଼ି ହେମୁ। ଆଉ ଦେଖୁନ୍, ମୁଇଁ ଷ୍ଟେସନରେ କିଛି ନଜାରା ଦେଖଉଛେଁ ଇନର୍। ଏଇଟା ଗୋଟେ ଇଞ୍ଜିନର ଷ୍ଟାଚୁଟେ ଅଛେ ଆମର, ବହୁତ ସୁନ୍ଦର ଦେଖାଯାଉଛେ ଇଞ୍ଜିନର ଷ୍ଟାଚୁଟା, ବାକି ଲାଗୁଛେ ପୁରା ଅରିଜିନାଲ ଅଛେ ଲେଖେ ଲାଗୁଛେ। ଆଉ ଏଇଟା ହଉଛେ ଷ୍ଟେସନଟା ଏଇଟା, ଏଇଟା ଷ୍ଟେସନଟା। ଆଉ ଇଟା ଆମେ ପଲେଇ ଆଇଲୁନ ଆମର୍ ହୋଟେଲ ରୁମ୍। ବାପା ଖୋଜି କରି ଆଇଲେ, ତ ଆମେ ବି ସମସ୍ତେ ହୋଟେଲ ରୁମ୍କେ ଆସିକରି ଗଧା ବୁଡ଼ା ସାରିକରି ସକାଳୁ ଏଇଟା ଦେଖୁନ୍, ନାନୀ ମାନେ ପୂଜା ବି ତାଙ୍କର୍ ଷ୍ଟାର୍ଟ କରିଦେଲେନ, ସେମାନେ ସକାଳୁ ପୂଜା କରୁଛନ୍। ଆଉ ଆମର୍ ଯେନ୍ ଇ ଏରିଆଟା ଯେନ୍ ଅଛେ, ମାନେ କି ମୁଇଁ ରୁମ୍ଟା ଆପଣମାନକେ ଦେଖାବି ରହୁନ୍। ଆଉ ଏଇଟା ବାଲକୋନି ଜାଗାଟା ଏଇଟା ଟିକେ ବାଗିର, ଆଉ ଏଇନେ ଯେନ୍ ୱିଣ୍ଡୋଟା ଯେନ୍ ଅଛେ, ସେ ୱିଣ୍ଡୋରୁ ପୁରାପୁରି ଆମର୍ ମନ୍ଦିରଟା, ଦ୍ୱାରିକା ମନ୍ଦିରଟା ପୁରା ଦେଖାଯାଉଛେ। ତ ଆମର୍ ଦ୍ୱାରିକାର ବହୁତ ପାଖେ, ମନ୍ଦିର ପାଖେ ହିଁ ଆମର୍ ହୋଟେଲ ରୁମ୍ଟା ଆମେ ନେଇଥିଲୁ। ତ ନାନୀ ମାନେ ସବୁ ତାଙ୍କର୍ ପୂଜା ପୂଜି କରି ସାରଲେ, ସେମାନେ ପୂଜା କରି ସାରଲେ ବେଲେ ଏତ୍କେ ବାପା ବି ଗାଧି ବୁଡ଼ି କରି ସେ ବି ରେଡ଼ି ହେଇଗଲେନ। ଆକ୍ଚୁଆଲି ଆମେ ସବୁ ମନ୍ଦିର ଯିବାର୍ ଲାଗି ଏଇଟା ବାହାରିଛୁଁ, ତ ସମସ୍ତେ ରେଡ଼ି ରୁଡ଼ା ହେଇଗଲୁନ। ବାପା ବି ଇନେ ପୂଜା ଟିକେ କରିନେଲେ। ଆମେ ଏଇଟା ହୋଟେଲ ରୁମ୍ର ଏଇଟା ଆସିକରି, ରେଲୱେ ଷ୍ଟେସନରୁ ଆସିକରି ଆମେ ହୋଟେଲ ରୁମ୍ ଏଇନା ସବୁ ରେଡ଼ି ହେଇଗଲୁନ ସମସ୍ତେ। ମାଉସୀ କାଲି ବି ମୁଇଁ ଦେଖେଇଥିଲି, ସେ ବି ରେଡ଼ି ହଉଥିଲେ, ଆଜି ବି ସେ ରେଡ଼ି ହଉଛନ୍। ବାପା ବି ରେଡ଼ି ହେଇଗଲେ ନା। ବାପାର ଗେଟଅପ୍ ଟିକେ ଦେଖୁନ୍, ସେ କେନ୍ତା ଦେଖାଯାଉଛନ୍। ପୁରାପୁରି ମସ୍ତ ବେଶ ଧରିଛନ୍ ବାପା, ବହୁତ ବଢ଼ିଆ ଦେଖାଯାଉଛନ୍। ଆଉ ଆମେ ବି ରେଡ଼ି ହେଇଗଲୁନ, ଡ୍ରେସିଂ ହେଇଗଲୁନ, ସମସ୍ତେ ସାୟଦ ରେଡ଼ି ହେଇଗଲେନ। ମୁଇଁ ମୋର୍ ରୁମ୍କେ ଟିକେ ଦେଖେଇ ଦଉଛେଁ। ଆଜ୍ ଚାରିଟା ରୁମ୍ ନିଆ ହେଇଛେ, ସମସ୍ତେ ସେପାରେଟ୍ ସେପାରେଟ୍ ରୁମ୍ ଅଛେ। ଏଇଟା ଡବଲ୍ ବେଡ୍ ପଡ଼ିଛେ ଏନେ। ଆଉ ଗୋଟେ ବାଲକୋନି ବି ଅଛେ ବାହାର ଆଡ଼େ, ମୁଇଁ ଦେଖଉଛେଁ। ଦେଖୁନ୍ ଭଲ୍ କରି, ଏନେ ଆମର୍ ଡ୍ରେସିଂ ଏରିଆଟା ଅଛେ, ଏଇଟା ୱାସରୁମ୍ ଅଛେ, ଏଇଟା ଏନେ ବେଡ୍ ଦୁଇଟା ପଡ଼ିଛେ, ଏନେ ଆମେ ତିନି ଜଣ ରହୁଛୁଁ। ଆଉ ଏଇଟା ଗୋଟେ ବାଲକୋନିଟେ ଅଛେ। ଆଉ ଦେଖୁନ୍, ଆମର୍ ବାଲକୋନିରେ ବି କେତେ ବଢ଼ିଆ ପୂଜା କରି ପକେଇଛନ୍ ନାନୀ ମାନେ, ଏଇଟା ପୂଜା କରିଛନ୍ ଏନେ ମହାପ୍ରଭୁ ବସେଇକି। ଆଉ ମୁଇଁ ମନ୍ଦିର ବି ଆମର ଇନୁ ଦେଖାଯାଉଛି, ମୁଇଁ ଦେଖଉଛେଁ। ବଢ଼ିଆ ହୋଟେଲ ରୁମଟା ମିଲିଛେ, ମନ୍ଦିର ବି ଦେଖାଯାଉଛେ। ହଁ, ଦେଖୁନ୍, ପତାକା ଉଡୁଛେ ମନ୍ଦିରରେ, ପୁରା ମନ୍ଦିର ଦେଖାଯାଉଛେ, ପୁରା ମନ୍ଦିର ଦର୍ଶନ ହଉଛେ ଇନୁ। ବହୁତ ବଢ଼ିଆ ହୋଟେଲ ରୁମ ମିଲିଛେ, ବହୁତ ବଢ଼ିଆ। ଏତ୍କି ଭିଡ଼ ଟାଇମରେ ଏତ୍କି ମିଲବାଟା ବହୁତ ହେ। ଏଇଟା ସତୁଆ ପାନି। କିଛି ନାସ୍ତା, ମନ୍ଦିର ଯାଉଛୁ ବୋଇଲେ ଆମେ କିଛି ନାସ୍ତା ତ ନାଇଁ କରବାର୍, ବାକି ଏ ସତୁଆ ପାନି ଟିକେ ଟିକେ ପିଉଛୁ। ସମସ୍ତଙ୍କର ଲାଗି ଗୋଲା ହେଇଛେ, ଚନା ଛତୁଆ ପାନି ପିଉଛୁ ଏଇଟା। ନାନୀ ବି ରେଡି ହେଇଯାଇଛେ, ବଢିଆ ଦେଖାଯାଉଛୁ ନାନୀ, ଭଲ ଦିଶୁଛୁ। ତ ମୁଇଁ ମୋର୍ ପାନିକେ ଟିକେ ପିଇସି, ଆଉ ଫେର୍ ନେକ୍ସଟ ଏବେ ଆମେ ମନ୍ଦିରକେ ଯିମା, ମନ୍ଦିର ନେ ହିଁ ମୁଇଁ ଆପଣମାନଙ୍କର ସାଙ୍ଗେ ଫେର୍ ଭେଟ ହେବି। କେତେ ଉପରେ ଆମକେ ରୁମ୍ ମିଲିଛେ ଦେଖୁନ୍, ଏଟା ଏଇନା ଅଛେ, ମୁଇଁ ଇଆଡ଼େ ତଲକେ ଯିବି, ରେଡି ତ ହେଇଗଲିନ। ଏଇଟା ଆଉ ଗୁଟେ ରୁମ୍କେ ଏଣ୍ଟ୍ରି କର୍ମା ଏଇଟା ଏବେ। ଆଉ ଗୁଟେ ରୁମ୍ର ବି ଦେଖୁନ୍, ସମସ୍ତେ ରେଡି ହେଇଗଲେନ। ଦେଖୁନ୍, ସମସ୍ତେ ଏଇନେ ବି ରେଡି ହେଇଗଲେନ, ତ ଆମେ ସମସ୍ତେ ମନ୍ଦିର ଯିବାର ଲାଗି ରେଡି ହେଇଗଲୁନ। ହାଏ କରୁଛନ୍ ନାନୀ ସମସ୍ତଙ୍କେ, ଫ୍ରେଣ୍ଡସ୍ ମାନକେ। ତ ହେଲା, ରେଡି ତ? ଚલો, ବାହାରକୁ ବାହାର। ଜୟ ଦ୍ୱାରିକାଧୀଶ। ଜୟ, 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 ଜୟ। ତ ଏଇଟା ଗୋଟେ ରୁମ୍ ଗଲା, ଆହୁରି ତଲକେ ଆମେ ଯିମୁ। ଆକ୍ଚୁଆଲି ବହୁତ ଉପର ଥି ରୁମ୍ ଗୁରା ନିଆ ହେଇଛେ। ତ ଆମକେ ଯଦି ଆମେ ବାର ବାର ଯଦି ଆସୁଛୁ ଯାଉଛୁ, ହେଲେ ତ ଥକି ଯିବେ। ମାନେ ମୁଇଁ ତ ନାଇଁ ଥକେ, ବାକି ଅଛନ୍ ଏଜେଡ୍ ମାନେ, ଥକି ଯିବେ ସେମାନେ। ମାଉସୀ ଉତରି ଗଲେ ତଲକେ, ମାଉସୀ ଆଉ ମୁଇଁ ଫାଷ୍ଟ ନା, ମାଉସୀ ଫାଷ୍ଟ ଆମେ। ସମସ୍ତେ ରେଡି ହେଇକରି ବାହାରକେ ବାହାରି ଗଲେନ, ଆଉ ଆମେ ଯିବାର୍ ଲାଗି ସମସ୍ତେ ରେଡି ଅଛୁଁ। ଇଟା ମନ୍ଦିରଟା ତ ପାଖେ ଅଛେ, ବେଲେ ସଭେ ଇଟା ଆମେ ଚାଲି ଚାଲି କରିକି ହିଁ ଯିମୁ। ଭଏସ୍ ଓଭର୍ ତ ଦଉଛେଁ ଫ୍ରେଣ୍ଡସ୍, ଲେକିନ୍ ମୋର୍ ତଣ୍ଟି ଗଲା ପୁରାପୁରି ବସି ଯାଇଛେ, ତ ହେଥିଲାଗି ମୋର୍ ସାଉଣ୍ଡ ଭଲ୍ ନାଇଁ ଆସୁଥିବା ମୁଇଁ ଜାନୁଛେଁ। ଲେକିନ୍ ଭିଡ଼ିଓଟା କେତେ ଦିନ ରଖ୍ବି ଆଉ ତାକେ ରେଡି କରି ଦଉଛେଁ ମୁଇଁ ଫିର୍ ଭି। ଆଉ ପୁରା ଆମର୍ ତୀର୍ଥ ଜାଗା ଏ ଯେହେତୁ ରୋଡ୍, ରାସ୍ତା, ବାଟ୍ ଘାଟ୍ କିଛି ବି ଖାଲି ନାଇନ, ସବୁଆଡ଼େ ପୁରା ଦୁକାନ ଲାଇନ୍ କେ ଲାଇନ୍ ଷ୍ଟଲ୍ ଲାଗିଛେ। ଦୁକାନ ମାନେ ସବୁଆଡ଼େ ଦେଖୁନ୍, କେତେ ବଢ଼ିଆ ବଢ଼ିଆ ଇୟରିଙ୍ଗସ୍ ମାନେ ସବୁ ଜିନିଷ୍ର ସବୁ ଷ୍ଟଲ୍ ଲାଗିଛେ। ଲାଗୁଛେ, ଏଟା ବି ବଢ଼ିଆ ଲାଗୁଛେ ଝୁମକାରେ। ମନ୍ଦିରର ଭିଡ଼ିଓ କାଣା ଆନବି ଫ୍ରେଣ୍ଡସ୍, ମନ୍ଦିରର ଏରିଆ ମାଡ଼ବାର ଆଗରୁ ହିଁ ଆମକେ ସବୁ ଜିନିଷ୍ ଆମକେ ଲକର୍ରେ ରଖିଲା ହେଲା, ଚପଲ, ଜୁତା, ମୋବାଇଲ ସବୁ, ପର୍ସ ଫର୍ସ ସବୁ ଆମେ ପୁରା ବାହାରେ ରଖଲୁ। ଆଉ ଖାଲି ହାତେ ହିଁ ଆମେ ମନ୍ଦିରକେ ଏଣ୍ଟ୍ରି କଲୁ। ତ ମୁଇଁ ମନ୍ଦିରର କିଛି ବି ଭିଡ଼ିଓ ଆନି ନି ପାରି, ଆଉ ତାର୍ ବାହାରୁ ବାହାରୁ ଯେତ୍କି ବି ହେବା ମୁଇଁ ଭିଡ଼ିଓ ଆପଣମାନଙ୍କର ସାଙ୍ଗେ ସେୟାର କରିବି। ଆଉ ଏଇନେ ଦେଖୁନ୍, କେତେ ବଢ଼ିଆ କପଡ଼ାର ଷ୍ଟଲ୍ ଲାଗିଛେ, ପୁରା ରାଜସ୍ଥାନୀ ୱାର୍କ, ମାନେ ବହୁତ ବଢ଼ିଆ ୱାର୍କ ମାନେ କରାହେଇଛେ, ଡ୍ରେସ୍ ମାନେ, କୁର୍ତ୍ତି ମାନେ ବହୁତ ସୁନ୍ଦର ଦେଖା ଯାଉଥିଲା। ପର୍ସ ଫର୍ସ ସବୁ ଡିଜାଇନ ଡିଜାଇନର ଥିଲା। ଏଇଟା ଆମେ ଆସୁଛୁ ଗଙ୍ଗା, ମାନେ କି ଘାଟ ନିକେ ଆସୁଛୁ। ଏଟା ଆମକେ ଏଇନା ଆର ପାରିକେ ଯିବାର ଅଛେ। ଟିକେ ଟିକେ ସାୟଦ ତ ଦେଖା ଯାଉଛେ ଏନୁ। ଭଲ୍ ଦିଶୁଛେ। କେତେ ଟଙ୍କା କହୁଛେ ପଚରା, କେତେ କହୁଛେ ଯେ ପଚରା। ଆକ୍ଚୁଆଲି ଆମକେ ଯିବାର ଥିଲା ନଦୀର ଆର ପାରି, ଆଉ ଆମେ ହେଥିଲାଗି ସମସ୍ତଙ୍କୁ ୱେଟ୍ କରିଥିଲୁ। ସମସ୍ତେ ଆଇଲେ ବେଲେ ଏଇଟା ଆମେ ଏବେ ଆଗକେ ବଢୁଛୁ ଗୋମତୀ ନଦୀ ନିକେ। ଆଉ ଏଇଟା ଆମେ ଯାଉଛୁ ଏବେ ଗୋମତୀ ନଦୀ ନିକେ। ଦେଖୁନ୍, କେତେ ସାରା ବୋଟ୍ ଲାଗିଛେ ଏନେ, କେତେ ଶଙ୍ଖ, ବାପରେ, କେତେ ଆଟ୍ରାକ୍ଟିଭ ଆଟ୍ରାକ୍ଟିଭ ଶଙ୍ଖ, କଲରଫୁଲ ପଥର ସବୁ ଅଛି। ଦକ୍ଷିଣ ମୁଖା ଶଙ୍ଖ ଅଛେ ଭେନେ। କେତେ ସାରା ବୋଟ୍ ପୁରା ନେ ଲାଇନ୍ ଲାଗିଛନ୍ ଏନେ। ଆମକେ ବି ଇନିକେ ଆକ୍ଚୁଆଲି ତାର ଆର ସାଇଡ୍କେ ଯିବାର ଅଛେ, ଲେକିନ୍ ଆମେ ସେ ବାପା ନୁହେଁ ଆସନ୍ ବୋଲିକରି ୱେଟ୍ କରିଛୁଁ ଏନେ। ଏଇଟା ଦେଖୁନ୍, ଗୋଟେ ଏଇଟା ସେତୁଟେ ଯାଇଛେ ନଦୀ ଉପରେ। ଏଇଟା ହଉଛି ଆମର ସୁଦାମା ସେତୁ। ଏଇଟା ଏଇ ପାରିନୁ ସେ ପାରି ତକ୍ ପୁରା ଜଏଣ୍ଟ ହେଇଛେ ସେତୁଟା। ଫାଇନାଲି ବାପା ପଲେଇ ଆଇଲେନ ଆଉ ଆମର୍ ବୋଟ୍ ବି ରେଡି ହେଇଗଲାନ। ତ ଆମକେ ଗୁଟେ ବୋଟ୍‌ରେ ଆମକେ 14-15 ଜଣକେ ଆମକେ ବସବାର୍ ଅଛେ। ତ ଆମେ ସମସ୍ତେ ଧୀରେ ଧୀରେ କରିକି ବସୁଛୁ, ବାକି ବହୁତ ଡେଞ୍ଜରସ୍ ଲାଗୁଥିଲା ସେ ବୋଟ୍ ଥି ବସବାରଟା। ଶାଢ଼ୀ ପିନ୍ଧିଛନ୍ ଲେଡିଜ୍ ମାନେ, ମାନେ କି ଟିକେ ଡିଫିକଲ୍ଟ ଲାଗୁଥିଲା ବସବାର୍ ଲାଗି, ଲେକିନ୍ ଇଜିଲି ସମସ୍ତେ ବସିଗଲେ। ସମସ୍ତେ ବସଲୁ ବୋଟ୍‌ରେ। ପାନି ଉପରେ ବୋଟ୍‌ଟା ଥିଲା ବେଲେ ବୋଟ୍‌ଟା ଟଲମଲ ଟଲମଲ ହଉଥିଲା, ତ ହେଥିର୍ଲାଗି ଡର୍ ଲାଗୁଥିଲା। ଆମେ ତ ସମସ୍ତେ ଚଢ଼ି ଗଲୁ, ମତେ ବାପା ଲାଗି ଡର୍ ଲାଗୁଥିଲା। ଆଉ ସେମାନେ ତ ବେଶୀ କିଛି ହେଲ୍ପ ବି ନି କରୁଥିଲେ, ବସ୍ ଖାଲି ତାକର୍ ବୋଟ୍‌କେ ଧରିକି ରଖିଥିଲେ ଖାଲି। ତ ସମସ୍ତେ ଆମେ ଫାଇନାଲି ବସିଗଲୁ ବୋଟ୍‌ରେ। ଆମର୍ ବୋଟ୍ ଷ୍ଟାର୍ଟ ହେଇଗଲା, ସମସ୍ତେ ବୋଟ୍‌ରେ ବସିଗଲୁନ। ବହୁତ ବଢ଼ିଆ ଲାଗୁଥିଲା ବୋଟ୍‌ରେ ଯିବାର୍ ଲାଗି। ସବୁ ଆଡ଼େ ପୁରା ବହୁତ ସାରା ବୋଟ୍ ମାନେ ଯାଉଥିଲା, ତ ବହୁତ ମସ୍ତ ଲାଗୁଥିଲା। ତ ଇନେ ନାନୀ ତାର୍ ନାତିର ବାଲ୍ ଆନିଥିଲା, ମୋହିନୀ ନାନୀ, ତ ସେ ତାର୍ ବାଲ୍ ଇନେ ସେ ପକାବି କହିକି କହେଲା, କାଏଁଯେ କି ଇଟା ବି ଗୁଟେ ତ୍ରିବେଣୀ ଅଛେ ଇନେ ବି, ତ ହେଥିର୍ଲାଗି ସେ ଇନେ ତାର୍ ବାଲ୍, ନାତିର ଯେନ୍ ବାଲ୍ ଆନିଥିଲା, ସେଟାକେ ସେ ହେନେ ଭସାଲା ଆଉ ପୂଜା କଲା। ତ ଇଟା ହେଲା ଆମର୍ ଆଜିର୍ ଭିଡିଓ ଫ୍ରେଣ୍ଡସ୍। ମୁଇଁ ଫିର୍ ଆପଣମାନଙ୍କର୍ ସାଙ୍ଗେ ନେକ୍ସଟ ଭିଡିଓରେ ଦେଖାବି। ଆମେ ଗୋମତୀ ନଦୀ କ୍ରସ୍ କରିକି ଆମେ କାଣା ଦେଖଲୁ, ସେନେ କାଣା ଅଛେ, ସେନେ ବି ବହୁତ ବଢ଼ିଆ ବଢ଼ିଆ ଜିନିଷ୍ ଅଛେ, ବହୁତ ଆମର୍ ମେମୋରିଆଲ ଜିନିଷ୍ ମାନେ ଅଛେ। ତ ଆମେ ନେକ୍ସଟ ଭିଡିଓରେ ଆମେ ଦେଖମା ଗୋମତୀ ନଦୀର ଆର ସାଇଡ୍‌ର ଭିଡିଓ। ତ ଆଜିର୍ ଭିଡିଓକେ ଇନେ ରଖଲି। ଟେକ୍ କେୟାର, ବାଏ, ଜୟ ଜଗନ୍ନାଥ।